ହେଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ଯେନ୍ତା କି ତମେ ମାନେ ଦେଖୁଛ, ମୁଇଁ ଇନୁ ପାତିଆ ଧରିକରି ଠିଆ ହେଇଛେଁ। ଆଉ ମୁଇଁ ପାତିଆ ଧରିକରି ଇନୁ କାଣା କରୁଛେଁ ଯେ ଆସ ଦେଖାମି। ତ ଇନେ ଦେଖିପାରୁଥିବ, ମୁଇଁ ଇନୁ ରନ୍ଧା ବଢ଼ା କରୁଛେଁ। ଆଉ ପହେଲା ତ ଇନୁ ଦେଖ, କୁବି ଆଉ ଆଲୁକେ କାଟି କୁଟା କରି ତାକେ ଇନୁ ଭଜା ଭାଜୁଛେଁ। ତାରପରେ ଇନୁ ଦାଏଲ୍ ବି ବସେଇଛେଁ, ଦାଏଲ୍ ବି ହେଇଗଲାନ। ଆଉ ସେତାକେ ପରଜି ପୁରଜା କରି ପୁରା ରେଡି ବି କରି ସାରଲିନ। ତାରପରେ ମୁଇଁ ଇନୁ ଟମାଟର ଖଟା ବନେଇ ସାରିଛେନ। ଆଉ ତାର ସାଙ୍ଗେ ବନେଇଥିଲା ଭାଜି ଶାଗ୍। ଆଉ ଭାଜି ଶାଗ୍ ସାଙ୍ଗେ ବି ବନେଇଥିଲା ଧନିଆ ପତର ଆଉ ଲେସୁନର ଚଟନି। ଯେନ୍ ମାନେ ଭାବସ କି ମୁଇଁ ରାନ୍ଧି ନି ଜାନେ ବୋଲିକରି, ସେମାନଙ୍କର ଲାଗି ଇ ଭିଡିଓଟା ବନେଇଛେଁ। ଆଉ ମୁଇଁ ଯେନ୍ ଇନେ ଟି-ସାର୍ଟଟା ପିନ୍ଧିଛେଁ, ଇଟା ତ ମୋର୍ ଭାଇର ଟି-ସାର୍ଟକେ ମୁଇଁ ପିନ୍ଧି ପକେଇଛେଁ। ତାରପରେ ରାଏତ୍ ହେସି କି ଆମେ ଇନୁ ଗୁଡ଼କେ ତଲେ ତୁଲା କରି କଢ଼େଇତି ବସେଇ କରି ପାଏନ୍ ବନେଇ ପକାସୁଁ। କାଁଜେ ବେଲେ ଆମକୁ ବନାବାର୍ ଥିସି ପିଠା। ଆଉ ପିଠା ବନାବାର୍ ଲାଗି ତ ଗୁଡ଼ ଯେନ୍ତା ହେଲେ ବି ଦରକାର୍ ଏ। ତ ହେଥିର୍ ଲାଗି ଆମେ ଇନୁ ଗୁଡ଼କେ ପାଏନ୍ କରି କରି ତାଥି ଚୁନା ଚୁନି ମିଶେଇ ମୁସା କରି ଘାଣ୍ଟି ପକାସୁଁ। ଚୁନାକେ ଘାଣ୍ଟି ସାରଲା ପରେ ତ ଆମେ ସେଟାକେ କେନ୍ କେନ୍ ଡିଜାଇନ୍ ପ୍ରକାରର ପିଠା ବନେଇ ପକାସୁଁ ଯେ ନି କହନ। ତାରପରେ ସେ ପିଠାକେ ଆମେ ତ ଡେକ୍ଚି ବାଟେ ସିଝେଇ ବସସୁଁ। ଆଉ ତାର ଭିତରେ ଆମେ ଇନୁ ଭରିଥିଲୁ ରାଏସ୍। ବେଲେ ଦେଖ ଆଦେ ଇଟା ରାଏସ୍ କେନ୍ତା ଅଛେ ଯେ। ତ ଆଉ କିଏ କିଏ ମୋର୍ ହାତର ପିଠା ଖାଇବ ବୋଲେ ଆସ। अच्छा, ठीक है।